ଭାଇ, ଚାଲି ନି ପାରବାର୍ ନା ଦେଖୁଛେ। ପୁରା କାଦୋ କାଦୋ ହେଇଯାଇଛେ ଏଇଟା। Hey guys, welcome to our new vlog. ତ ଇହାଦେ ଆମେ ଫାଇନାଲି ଆମର୍ ଘର୍ ସାମ୍ନାନୁ ଆମେ ବାହାରବାକେ ଯାଉଛୁଁ। ତ ମୋର୍ ସାଙ୍ଗେ କେତେଟା ଚଠା ବୁଠା ଅଛନ୍, ଯେ କି ଦେଖି ମାନେ ଗାଁର ସମସ୍ୟା। ତ ମୁଇଁ ଜାନୁଥିବ, ମୁଇଁ ସବୁ ଭ୍ଲଗ୍‌ରେ ଆପଣମାନେ ଦେଖାସି କାଣା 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 ହେସି ଯେ। ତ ଆଜି ଫିର୍ ତ ଦେଖାମି ଆପଣମାନଙ୍କୁ କାଣା କାଣା ହେବା। ଏଟା ଆମର୍ ଚଠା ବୁଠା, ଚଠା ନମ୍ବର 1 ଆମର୍, ଯେନ୍ କି ଦେଖ। ଲାଷ୍ଟ ଦେଖୁଥିବ, ଭଲ ଲାଗବା ଭିଡିଓ। ଫାଇନାଲି ଏବେ ତ ଫାଇନାଲି ଆମେ ନୁନ୍ ମିର୍ଚା ନିକେ ପହଞ୍ଚି ଗଲୁ। ଯେନ୍ଟା କି ଏଇଟା ଗାଏ ଗୋହରାକେ ପୁଏଲ ମୁଠେ ଗଲେ, କଣା ଜାନିଛେ ଦେଖ ଏଇଟା। କାଁ କେ ହେବା, ଗୁଟେ ଲୋକ ଖେଇଦେବା ଏଇଟା। ନାଇଁ ହେ, ତ ଭକୁଆଟା କି ନି। ଏଇଟା ତ ସେଥିଲାଗି କାଁଟା ଏଇଟା ମାନେ ଫଲାବାର, କେଁ ବାର ବସ ତ ଏଇଟାକେ? ଆମେ ନାଇଁ ପଢ଼ବାର ହୋ, ଏନ୍ତା ବି। ଏଇଟା ଫଲାବାର। ଏଇଟା ମାନେ ନୂଆ ନୂଆ ଫୁଲ୍ ମାନେ ପରେ। ଇଂଲିଶ ତ ପାଠ ନାଇଁ ପଢ଼ଲାର ବୋଲନୁ ଆମେ। ହେଥିଲାଗି ତ ଏଦେ ଦୁଇଟା ପୁରା ଫଲାବାର ଦେଖି ଦେଖି ଯାଉଛନ୍। ଆରେ ଦେ ଆମର ମ୍ୟାନ୍ ଯିଏ କି କାଇଁ ଯାଅ ପିଲେ? କାଇଁ ଯାଅ, କାଇଁ ଯାଅ? ବାବୁ, ତମେ କାଇଁ ଯାଅ? କାଁ ଖାଇବ ତମେ? ବୋଏର୍ ଖାଇ। ବୋଏର୍ ଖାଇ। ତ ବୋଏର୍ ବେଲେ ତମେ ଜାନି ନି ପାରୁଥିବ କାଣା ଆଏ ଯେ। ଅନଲାଇନ୍ ବୋରୋ ବୋଲସୁଁ। ବହୁତ ଭଲ ପେଦାବାର ହେଇଛେ। ତେଲ୍ ଦଉଛ। ଫୁଲ୍ ଆସିଛେ ପୁରା। ତ ଏଦେ ସବେ ଚାଲି ଚାଲି ଯାଉଛନ୍, ଦେଖିପାରୁଥିବେ ଆପଣମାନେ ବି ପୁରା। ଆଉ ଗୋଟେ ତ ଆଗକେ ଗଲେ ନା, ପୁରା ଫାଷ୍ଟ ଫ୍ରଣ୍ଟରେ ଅଛନ୍। ତ ବହୁତ ଦୁଃଖର କଥା, ବୋରୋ ଖାଇଲେ ଆସିଥିଲେ, ବୋରୋ ଗଛେ ବୋରୋ ନାଇଁ ଫଲି, କଚା କଚା ଅଛେ। ତ ଆମର ଯେନ୍କି ବୋରୋ ଖାଇବାର୍ ଲାଗି ଆଶ କରିଥିଲେ, ଶ୍ରଦ୍ଧା ହେଇକରି ଆସିଥିଲେ, ସେ ବ୍ୟକ୍ତି ଆମେ ପଚରାମା କେନ୍ତା କେନ୍ତା ଲାଗୁଛେ। ଆଜ୍ଞା, ଆପଣଙ୍କୁ କେନ୍ତା ଲାଗୁଛେ? କାଣା କହିବି ତମକେ ଆର୍ ମୋର୍ ଦୁଃଖର କଥା, ଯେନ୍ତା ଲାଗୁଛେ କି ନି, ତମେ ନାଇଁ କହନା। ଯାର୍ ଗର୍ଲଫ୍ରେଣ୍ଡ ସାଙ୍ଗେ ବ୍ରେକଅପ୍ ନାଇଁ ହେଲେ କେଁ, ହେନ୍ତା ଲାଗ୍ସି। ପୁରା ସେମ୍ ଫିଲ୍ ହୋ, ନାଇଁ କହନା ଯେନ୍ତା ଲାଗୁଛେ, ଜାନଲ କି ନି? ତମକେ ଆର୍ କାଣା କହିବି? ତମେ ଏନ୍ତା ଏନ୍ତା ପିଲାମାନେ ବି ଅଛନ୍ ଯେ କି ନି ବୋରୋ ଖେମୁ ବୋଲିକରି ଆମକେ ସୁକେ ସୁକେ ଧରି ଆନଲେ ହୋ। 1.5 କିଲୋମିଟର ଚାଲି ଚାଲି ଆସିଛେ, ଗୋଡ଼ ପୁରା ଜଲି ଗଲା। ସେ ବ୍ୟକ୍ତି ନାଁଟେ କହିପାରବେ କେଁ? ଏତେ ସେ ବ୍ୟକ୍ତି ଲୋକ ଠିଆ ହେଇଛନ୍ ନା, ତାଙ୍କର ନାଁ କାଣା କହିବି, ଜାନଲ କି ନି? ବୋରୋ ଗଛେ ବୋରୋ ନି ନା। ବୋରୋ ଖେମୁ ବେଲେ ଆମେ ବି ଖେମୁ ବୋଲି ଆସିଥିଲୁ, ଆମର ବି ଆଶା ଥିଲା। ତୋର ଗୁଟେ ଲୋକର ଦିଲ ଭାଙ୍ଗିଛି। ମୋର ବି ଆଶା ଥିଲା। ହଁ। ତମର ସବକର ଆଶା ଥିଲା ହେଲେ ଦେଖି କିଏ ନାଇଁ ଆସଲ ଫାଷ୍ଟ ନେ। ଇ ଲୋକ ଦେଖି ଆସିଥିଲେ। ଆର୍ ସେ ନିଜେ କହିଲା ଯେ ବୋରୋ ଅଛେ ଗଛେ ବୋଲି କରି। ମୁଇଁ ଦେଖି ଆସିଥିଲି। ନା ହୋ, ଦେଖି ଆସିଥିଲ। ସବୁ ଗଛର ପାଇଲା ନାଇଁ, ଗଛର କାଁ ଜାନି ପାଇଲା, ସେ ଗଛ କେ ପଚରା ହୋ। ପଚରା ହୋ ଛନେ ତ କ୍ୱେଶ୍ଚିନ୍ କର। ଏ ଗଛ ହୁଏ। ତିନିଟା ବ୍ୟକ୍ତି ଆସୁଛନ୍ ଯେନ୍ କି ବୋରୋ ଖାଇବାର ଆସନେ। ତ ଦେଖି ପାରୁଥିବେ। ହଲି ଝୁଲି, ହଲି ଝୁଲି ଆସୁଛନ୍ ସେମାନେ। ତ ବୋରୋ ନାଇଁ ଗଲା ଦୁଃଖରେ ମାନେ କାଣା କି ବନସଲା, ହଁ, ୟା ମାନେ ବନସଲା କହେସନ୍, ସେଟାକେ ସେମାନେ ଖାଇ ପକଉଛନ୍। ତ ଦେଖି ପାରୁଥିବେ ଏଇଟା। କାଣା ଖେମ ଏଇଟା? ଟେଷ୍ଟ କର ନାଇଁ ଥି। ତ ଯିମା ଆମେ ଆଉ ଗୋଟେ ଗଛ ସିଆଡ଼କେ ଅଛେ। ତ ଯିମା ତ? ଯିମା, ଯିମା। ଚାଲ। ତ କାଦୋ କାଦୋ ହେଇଯାଇଛେ ଏଇଟା, ଏ ସବୁ ଜାଗାଟା। ବହୁତ ଦୁଃଖ ପରେଶାନ ଝେଲି କରି ଆମେ ବୋଏର୍ ପାଖେ ପହଞ୍ଚି ଯାଉଛୁ। ତ ଫାଇନାଲି ଆମେ ବୋରୋ ଖାଇବା ଜାଗା ପହଞ୍ଚି ଗଲୁ। ଟେଷ୍ଟ କେନ୍ତା ଅଛି? ଏ ପଥର ନାଇଁ ମାର, ପଥର ନାଇଁ ମାର। ତ ଫାଇନାଲି ଆମର୍ ବୋରୋ ଖାଇବା ସବୁ କାମ ଧାମ ସବୁ ସରିଗଲା। ବୋରୋ ବୁଆ ଖାଇ ଖୁଆ ସାରଲୁ। ତ ଭେଟ ହେମା ନେକ୍ସଟ ଭ୍ଲଗ୍‌ରେ। ଚલો, ଠିକ୍ ଅଛି।